ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ପାଟଣେଶ୍ୱରୀ, ଜୟ ମା ସମଲେଇ। ବଡ଼ମାନଙ୍କୁ ମୋର ଜୁହାର, ସାନମାନଙ୍କୁ ମୋର ଢେର୍ ସାରା ସ୍ନେହର ଭଲ ପାଇବା ଆଉ ଆଶୀର୍ବାଦ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ଆମେ ବି ସମସ୍ତେ ଭଲ୍ ଅଛୁଁ। ଆଉ ଆଜି ହଉଛେ ଗୁରୁବାର, ମାର୍ଗଶୀର ମାସର ଗୁରୁବାର, ଚତୁର୍ଥ ପାଲି, ମାନେ ଲାଷ୍ଟ ପାଲି, 4 ନମ୍ବର ପାଲି। ତ ଚକୋଲେଟ୍ ଦେଖଉଛେ ନିନି। ଆଉ ଆଜି ହଉଛେ ଲାଷ୍ଟ ପାଲି, ତ ମାର୍ଗଶୀର ମାସର ଲାଷ୍ଟ ପାଲି ଗୁରୁବାର ମୁଇଁ କେନ୍ତା କରି କରୁଛେଁ, ଚାଲୁନ୍ ଦେଖମା। ଆଉ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ଆଉ ମୁଇଁ ଆଗର୍ ତିନ୍ ପାଲି ଭିଡ଼ିଓ ନାଇଁ ଦେଇ, ତ ମୁଇଁ ଆଗର୍ ତିନ୍ ପାଲି କିନି ଗୁରୁବାର ବସାଲି କିନି, କିନି ବସେଇ କି କାଣା, କାଏଁଥିର୍ ଲାଗି ମୁଇଁ ଭିଡ଼ିଓ ନି ଦେଇ, ତ ଆଗକେ ମୁଇଁ ଆପଣମାନକେ କହୁଛେଁ। ତ ଇହାଦେ ପୂଜାର ଭିଡ଼ିଓ ଦେଖମା ଚାଲୁନ୍, ଆଉ ମୁଇଁ କେନ୍ତା କରି ପୂଜା ପାଠ କରୁଛେଁ ଯେ ସର୍ଟକଟ୍ରେ ଯେନ୍ଟା ବି ହେଇଛେ ମୁଇଁ ଭିଡ଼ିଓ ବନେଇ ଦେଇଛେଁ। ଇଟା ଦେଖୁନ୍, ଝୁଟି ମୁଇଁ ଏନ୍ତା କରି କାଟି ନେଇଛେଁ, ଆଉ ଝୁଟି ମତେ ଟିକେ ବେଶୀ ନାଇଁ ଆସେ, ତ ଏନ୍ତା କାଟି ନେଇଛେଁ ଟିକେ ଟିକେ। ଆଉ ମା'ଙ୍କର୍ ବସାବାର୍ ଲାଗି ମା'ଙ୍କୁ ଇନ ଏନ୍ତା କାଟିଛେଁ। ତ ଆପଣମାନେ ତ ବହୁତ ସୁନ୍ଦର ସୁନ୍ଦର ଝୁଟି କାଟୁଛନ୍, ମୁଇଁ ଭିଡ଼ିଓ ଦେଖୁଛେଁ, ହେଲେ ମତେ ଯେନ୍ତା ଆସ୍ଲା ମୁଇଁ ଏନ୍ତା ଟିକେ କାଟି ଦେଇଛେଁ ମା'ଙ୍କର୍ ଖାଲି ପାଦ ଚିହ୍ନ। ଏଟା ଦେଖୁନ୍, ମା'ଙ୍କର୍ ଲାଗି ତାଙ୍କର୍ ବସ୍ତ୍ର, ମାନେ ଗଲା ଥରଟା ପୁରୁଣା ହେଇଥିଲା ନ, ତ ଏଇଥର ଫେର୍ ଏଇଟା ନୂଆଟା ଗୁଟେ ଦୁଇଟା ସେଟ୍ ଏଇଟା ଆନ୍ଲି। ଆଉ ଏଇଟା ଦେଖୁନ୍, ଦୁଆରରୁ ତାମାନେ ଏନ୍ତା ପୂଜା କରତେ ଏଇଟା ମା'ଙ୍କୁ ଆଣିଲି। ତାପରେ ଘରେ ଏଇଟା ଫଲମୂଳରେ ଫାଷ୍ଟ ଭୋଗ ଲଗେଇଦେଲି, ଆଉ ତାପରେ ରନ୍ଧା ବଢ଼ା କରି ସାରିଲା ପରେ ଅନ୍ନ ଭୋଗ ଲଗାମା। ତ ଏଟା ଦେଖୁନ୍, ଖିରି ଲାଗି ମୁଇଁ ଗୁରସ୍ ରଖିଛେଁ, ଆଉ ଖିରି ବି ବସେଇ ଦେଇଛେଁ। ଭାତ୍ ହେଇଗଲାନ, ଆଉ ଏଇଟା ଖିରି ବି ବସେଇ ଦେଇଛେଁ। ଆଉ ଦେଖୁନ୍, ଏଟା ନଡ଼ିଆ ଦେଇଛେଁ କୁରିକରି, ଆଉ କିନି କୁରିକରି ବି ଦେଇଛେଁ ନଡ଼ିଆ, ଆଉ କିନି ଫାଲ୍ ଫାଲ୍ଟା କାଟିକରି ବି ଦେଇଛେଁ। ଆଉ ଗୁଆ ଘି ଇଟା 2 ଚାମଚ ଦଉଛେଁ, ଭଲ୍ ଲାଗ୍ସି। ଆଉ ଇଲାଚି, ଲବଙ୍ଗ ସବୁ କିଛି ପକେଇଛେଁ, ବାକି ଏଟା ମାନେ ପକାଲା ବେଲେ ଭିଡ଼ିଓ ନାଇଁ ବନେଇ ପାରଲିନ। ଦେଖୁନ୍, ଭାତ୍ ବି ଅରୁଆ ଭାତ୍ ହେଇଗଲାନ, ଆଉ ଇଟା ମଡ଼ା ବି ଛାନୁଛେଁ। ମଡ଼ା ସବୁ ସରିଗଲାନ କହୁନ୍ ତ, ଏଇଟା ଲାଷ୍ଟଟା ଯୁଡ଼େ ଥିଲା, ତ ମୁଇଁ ଇଟା ଛାଣି ଦଉଥିଲି। ଆଗରୁ ଭିଡ଼ିଓ ଲମ୍ବା ହେଇଯିବା ବୋଲିକି ନାଇଁ ବନେଇନ। ତ ରନ୍ଧା ବଢ଼ା ମୋର୍ ସବୁ ସରିଗଲାନ। ରନ୍ଧା ବଢ଼ା ସରିଗଲା, ତାପରେ ମୁଇଁ ଇଟା ଭୋଗ ଲଗାବାର୍ ଲାଗି ଅନ୍ନ ଭୋଗ ମା ନିକେ ଆନିକିରି ଇଟା ଆସ୍ଲି, ଆଉ କିନି ସବୁଟା ଭୋଗ ଲଗେଇ ଦଉଛେଁ। ଆଉ ଆଗରୁ ସନ୍ଧ୍ୟା ଆଳତି ସବୁ କିଛି ଦେଇ ଦେଇଥିଲି, ଆଉ ମାନେ ଫଳମୂଳରେ ବି ଭୋଗ ଲଗେଇ ଦେଇଥିଲି। ତାପରେ ଇଟା ଭାତ୍ ହେଇ ସାରିଲା ପରେ ଇଟା ଭୋଗ ଲଗେଇ ଦଉଛେଁ ମଡ଼ା ପିଠାରେ। ଆଉ ଆଜି ମଡ଼ା କରିଥିଲି, ଇଟା ତ ଦେଖିଲେ ଆପଣମାନେ। ଆଉ ଆପଣମାନଙ୍କର ଭିଡ଼ିଓ ମାନେ ବି ବହୁତ ଭଲ୍ ଲାଗୁଛେ, ଆଉ ବହୁତ ଭଲ୍ସେ ପୂଜା ମାନେ ବି କରୁଛନ୍। ଆଉ ମତେ ଯେତେ ଆଏସି, ଯେନ୍ତା ଜାନ୍ସି, ହେନ୍ତା ପୂଜା କରସି। ଆଉ ମୋର୍ ପୂଜାଟା ହେଲା କି ନି ହେଲା ଯେ କହେବେ। ଆଉ ମହାଲକ୍ଷ୍ମୀଙ୍କୁ ବସାଲା ବେଲେ କିନି ମୁଇଁ ଆଉ ଭିଡ଼ିଓ ବନେଇ ନି ପାରଲି ନ, ନି ଦେଖେଇନ ଆପଣମାନଙ୍କୁ। ଆଉ ଖଟଲି ଭିତରେ ନ 10ଟା ଗୁଆ ଦେଇକିରି ଯେନ୍ତା ବସାସୁଁ ମହାଲକ୍ଷ୍ମୀଙ୍କୁ, ହେନ୍ତା କରି ବସାଲି। ବାକି ଏଟା ଭିଡ଼ିଓ ବନେଇ ନି ପାରଲି ନ, ହରବରରେ ଟିକେ ଥିଲି ତ ହେଥିର୍ ଲାଗି। ଆଉ ଗୁଟେ କାମ୍ କରୁଥିବେ, ଫେର୍ ଭିଡ଼ିଓ ବନେଇ ନି ହୁଏ ନିଜେ, କିଏ ଗୁଟେ ଏଟା ବନେଇ ଦଉଥିଲେ ହେସି ହେନ୍ତା। ତ ମା'ଙ୍କୁ ଏଟା ଗୁଧେଇ ଗୁଧା କରି ମାନେ ପୂଜା କଲା ବେଲେ ଆଉ ଭିଡ଼ିଓ ନାଇଁ ବନେଇ ପାରଲି ନ। ଟିକେ ସର୍ଟକଟ୍ରେ ଯେନ୍ଟା ବି ହେଇଛେ ଭିଡ଼ିଓ ଆପଣମାନକେ ଏଇଟା ସେୟାର କରିଦେଇଛେଁ। ତାପରେ ଏଇଟା ଭୋଗ ଭୁଗା ଲଗେଇଦେଲି, ଆଉ ମୁଇଁ ମା'ଙ୍କର୍ ନ ଟିକେ ଜୁହାର ମୁଡ଼ିଆ ହଉଛେଁ। ଆଉ ପାଖୁ ଦେଖଉଛେଁ ମା'ଙ୍କୁ। ଆଉ ଗୋଟେ ଖିରି ମଡ଼ା ଏଇଟା ମାନେ କରିକିରି ଭୋଗ ଲଗେଇଦେଲି। ଆଗରୁ ତ ଫଲମୂଳରେ ଲଗେଇଥିଲି। ଆଉ ମୋର୍ ପାଖେ କିନି ଯେନ୍ଟା ଥିସି ହେତିରେ ଏକା ମୁଇଁ କାମ୍ ଚଲେଇଦେସି, ମାନେ ପୂଜା କରିଦେସି। ଆଉ ଇଟା ହେଲେ ଯାଇକି ସେଟା ହେଲେ ଯାଇକି ହେନ୍ତା ନି କହେଁ। ଆଉ ଆମର୍ ଘରୁ କିନି 1.5-2 କିଲୋମିଟର୍ ଗଲେ ଯାଇକି ମାନେ, ହଁ, 1.5-2 କିଲୋମିଟର୍ ହେଇଯିବା, ଗଲେ ଯାଇକି ତାମାନେ ଜାଣା ସବୁ ମିଲ୍ସି। ତ ଯେନ୍ଟା ଥିସି ହେତିରେ ନ କରିଦେସି, ଆଉ ଯେନ୍ତା ଜାନ୍ସି ହେନ୍ତା କରସି। ତ ହେଇଛେ କିନି ମୋର୍ ପୂଜା ପାଠ୍ କରି ଜାନ୍ଲି କିନି କମେଣ୍ଟରେ କହେବେ। ଆଉ ଇଟା ମୁଇଁ ଖାଏବାର୍ ଲାଗି ଭାତ୍, ଦାଏଲ୍, ଖଟା, ତରକାରୀ ଆଉ ମଡ଼ା ଆନିଛେଁ। ବେଶୀ କିଛି ଆଇଟମ୍ ଏନ୍ତା ନି କରି, ଶାଗ୍ ସୁଗା ଆଜି ନାଇଁ ବନେଇନ କିଛି। ତାପରେ ଖାଇ ପିଇ କରି ଟିକେ ରେଷ୍ଟ ନେଲି, ଆଉ ତାପରେ କିନି 3 ବଜେ ଇଟା ଆମର୍ ମୁଡ଼ାକେ ଆଉଛୁଁ ଉହୁଲାବାର୍ ଲାଗି ମା'ଙ୍କର୍ ଫୁଲ ଦୁବ। ତ ନିନି ମାନେ ଇଟା ମତେ ସାଙ୍ଗ୍ ଦେଇଛନ୍। ତ ପଛେ ଏଟା ଅଛନ୍ ଆଉ ମୋର୍ ପଛେ ଏଟା ଦାଦା ଗୁଟେ ଆଉଛନ୍। ଏ ଛୁଆ, କାଣା ତୁଲୁଛ? ଚାଲ ଘରକେ ଯିମା। ଆସ, ଆସ, ଯିମା, ଆସ। ନିନି। ପୂଜା ପାଠର ଭିଡ଼ିଓ ତ ଆପଣମାନେ ଦେଖିଲେ, ଆଉ ଭିଡ଼ିଓ କେନ୍ତା ଲାଗଲା କମେଣ୍ଟରେ ସିଓର କହେବେ। ଆଉ ମୁଇଁ କିନି ଆଗର୍ ତିନ୍ ପାଲି ଗୁରୁବାର ବି ବସେଇଥିଲି, ମା ଲକ୍ଷ୍ମୀଙ୍କୁ ବସେଇଥିଲି, ମାନେ ଫାର୍ଷ୍ଟ, ସେକେଣ୍ଡ, ଥାର୍ଡ଼, ତିନି ପାଲି ଗୁରୁବାର, ତିନି ପାଲି ଗୁରୁବାର ବସେଇଥିଲି। ବାକି ନିକେ ଭିଡ଼ିଓ ବନାବାର୍ ଲାଗି ଇଚ୍ଛା ନି ଲାଗବାର୍, ଭିଡ଼ିଓ ନି ବନେଇ, ତ ହେଥିର୍ ଲାଗି ମୁଇଁ ଆପଣଙ୍କୁ ଭିଡ଼ିଓ ସେୟାର କରି ନି ପାରଲି। ଆଉ ଆଜି ବି ଭିଡ଼ିଓ ନି ଦେଇଥିତି। ତ ଗୁଟେ ସବସ୍କ୍ରାଇବର, ସରି, ସବସ୍କ୍ରାଇବର କହୁଛେଁ, ୟୁଟ୍ୟୁବର ଭାଇଟେ ପଚରଉଥିଲେ, ତ ଲକ୍ଷ୍ମୀ ପୂଜା କରୁଛ କି ନି, ଭିଡ଼ିଓ ନି ଦେବା କହୁଥିଲେ, ତ ହେଥିର୍ ଲାଗି ଖାସ୍ କରି ଆଜିର ଭିଡ଼ିଓଟା ଦଉଛେଁ। ଭାଇ ଜଣେ ପଚରଉଥିଲେ, ତ ହେଥିର୍ ଲାଗି। ଆଉ ଡେଲି ଯେହେତୁ ଆମର୍ ନିତିଦିନିଆ ସବୁ କିଛି ଦେଖଉଛୁଁ, ମାନେ କାଁ ହେଲା 2 ଦିନ ଦେବା ବୋଲି ଭାବୁଥିବେ ଆପଣମାନେ, ତ ମୁଇଁ ତିନି ପାଲି ହେଲାନ ନେଇ ଦଉଥାଇ। ବାକି ଲକ୍ଷ୍ମୀ ପୂଜାଟା କରୁଥିଲି, ବାକି ନିକେ ଭିଡ଼ିଓଟା ନି ସେୟାର କରିପାରୁଥାଇ ଆପଣମାନଙ୍କୁ। ତ ଭାବଲି ଆଜି ଟିକେ ସେୟାର କରିଦେସି ବୋଲିକିରି, ଆଉ ଲାଷ୍ଟ ପାଲି ଯେହେତୁ ଟିକେ ସେୟାର କରିଦେସି ବୋଲିକିରି, ଆଉ ସେ ଭାଇଟେ ପଚରଉଥିଲେ, ତ ହେଥିର୍ ଲାଗି। ଆଉ ଭିଡ଼ିଓ କେନ୍ତା ଲାଗଲା କମେଣ୍ଟରେ କହେବେ ସିଓର। ଆଉ ଭଲ୍ ଲାଗଲେ ଲାଇକ୍, ସେୟାର ଟିକେ। ଆଜି ଯାହା କିଛି ତ କଲି, ଆପଣମାନକେ ସେୟାର କଲି, ଆପଣମାନେ ଭିଡ଼ିଓ ଦେଖିଲେ। ଆଉ ଭିଡ଼ିଓ ଲାଷ୍ଟ ତକ୍ ଦେଖିଥିବାରୁ ଆପଣମାନଙ୍କୁ ବହୁତ ବହୁତ ଧନ୍ୟବାଦ। ଆଉ କାଣା କହେମି, ଭିଡ଼ିଓକେ ଇନ ଏଣ୍ଡ କରୁଛେଁ। ନେକ୍ସଟ ଭିଡ଼ିଓ ଆଇବା ପର୍ଯ୍ୟନ୍ତ ରହିଲି, ବାଏ ବାଏ, ଟେକ୍ କେୟାର।